Hello friends, good evening. ସଭେ ସମସ୍ତେ ଭଲସେ ଥିବ, ମୁଇଁ ବି ଭଲସେ ଅଛେଁ। ତ ଫ୍ରେଣ୍ଡସ୍, ଇଟା ଆମେ ବଜାର ଆଇଛୁଁ। ଆମର୍ ବଜାର ଦେଖ, ଦେଖେଇ ଦଉଛେଁ ଇଟା। ଇଟା ପୁରା ବହୁତ ବଡ଼ ବଜାରଟେ ବସିଛେ। ଇଟା ଦେଖୁନ୍ ଆମର୍ ବଜାର। ମୁଇଁ ବି ବଜାର ଆଇଛେଁ। ଚାଲ, ଏ ଆରେ। ବଜାର ବୁଲି ଆଇଛୁ। ବଜାର ବୁଲି ଆଇଛୁ। ବଜାରେ କେନ୍ତା କେନ୍ତା ତୁନ୍ ଶାଗ୍ ରେଟ୍ କହ ତ ଟିକେ? ଚାଲିଛେ ଏନ୍ତା 30, 40, 50, 60, 70। ଆଲୁ? ଆଲୁ 30। ଆଲୁ 30। ଆଉ ଟମାଟୋ କେତେ? ଟମାଟୋ 30। ଟମାଟୋ 30, ଟମାଟୋ 30 ଟଙ୍କା ଲେଖେନ୍। ଆଉ ଟମାଟୋ 20। ମିର୍ଚା? ମିର୍ଚା ଆମେ କିଣିନାହାନ୍ତି। ମିର୍ଚା କିଣିନି। ବେଲେ ସାମାନ କାଣା କାଣା ଘିନଲୁ କହ ତ ଟିକେ? ଫୁଲକୋବି ଘିନା ହେଇଛେ, ଦୁଇଟାକେ 40 ଟଙ୍କା, 20 20 ଟଙ୍କା। ହଁ। ଦାଏଲ 100 ଟଙ୍କା କେଜି। ହଁ। ହଁ। ତେଲ୍ ଲିଟରେ 100 ଟଙ୍କା। ହଁ। ହେଲା। ଇ ବଜାରେ ସବୁ କିଛି ରେଟ୍ ଅଛେ। ଶନିବାରକେ ଶନିବାର ଇ ବଜାରେ ବଜାର ବସୁଛେ। ଇଟା ଦେଖୁନ୍, କାମନାପୁରମ୍, ବହୁତ ବଡ଼ ବଜାରଟେ ଇଟା। ଏବେ ସନ୍ଧ୍ୟା ଟାଇମ୍ ହେଇଛେ। ଇଥର ସେଫାଲକେ ବି ବଜାର ଅଛେ। ତ ଫ୍ରେଣ୍ଡସ୍, ଇ ବଜାରଟା ବଜାର ଦେଖାଲି ଏତ୍କି। ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ ଟିକେ କରବେ। ମୁଇଁ ତ ରୋଜ ଭିଡ଼ିଓ ବନାବାର୍ ଲାଗି ଚାହୁଁଛେଁ, ଭିଡ଼ିଓ ଟିକେ ବନେଇ ନାଇଁ ପାରବାର୍, ରୋଜ କାମ କରବାର୍ ଲାଗି। ଟିକେ ସପୋର୍ଟ କରୁନ୍। ଏନ୍ତା ଧୀରେ ଧୀରେ ମୁଇଁ ଗୁଟେ ଗୁଟେ ଭିଡ଼ିଓ ବନେଇ ବନେଇ ଛାଡ଼ୁଥିମି। ଆର୍ ମାନୁ? କହ। ଆମର୍ ସବସ୍କ୍ରାଇବ୍ ମାନେ, ଗ୍ରାହକ ମାନକୁ କହିଦେ କାଣା କାଣା ଟିକେ। ସବସ୍କ୍ରାଇବ୍, ଲାଇକ୍ କରବେ। ଆର୍ କାଣା କହେବି କହ? ଠିକ୍ ଅଛେ, ରଖୁଛୁଁ, ବାଏ ବାଏ।